ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? ଆଶା ହେ କି ସମସ୍ତେ ବହୁତ ହି ବଢ଼ିଆ ଥିବେ। ଆର୍ ମୁଇଁ ବି ବହୁତ ଭଲ୍ ଅଛେଁ। ନୂଆଖାଇ ଉପଲକ୍ଷେ ସମସ୍ତଙ୍କୁ ମୋର୍ ଆଡ଼ୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆର୍ ଶୁଭେଚ୍ଛା, ଆର୍ ସମସ୍ତଙ୍କୁ ମୋର୍ ତରଫରୁ ନୂଆଖାଇ ଜୁହାର। ତ ଚାଲୁନ୍ ଦେଖମା ଆମର୍ ଘରେ କେନ୍ତା କରି ଆଜିକା ମନା ହଉଛେ ନୂଆଖାଇ, ଆର୍ କେନ୍ତା କରି କାଣା କାଣା ହଉଛେ, ସବୁ କିଛି ଆପଣମାନଙ୍କୁ ଦେଖାମି। ତ ଚାଲ, ଫାର୍ଷ୍ଟ ମୋର୍ ମାମୁଁ ଘରେ ମତେ ଡାକିଥିଲେ ଇହାଦେ, ତ ତାକର୍ ଘରକେ ଯିବାର ଅଛେ ପହେଲା। ସେମାନେ ଗୋଡ଼ ଧୁଇ ସାଇଲେ ୟାକର୍ ଫେର୍ ଆମର୍ ଘରକେ ଆସିକିନା ଆମେ ନୂଆ ଖାଏମୁ। ମାନେ ସେନୁ ପହେଲା ନୂଆ ଖୁଆ ହେସି, ତାର୍ ପରେ ଇନକେ ଆସଲେ ମୁଇଁ ନୂଆ ଖାଏସି। ତ ଚାଲ, ପହେଲା ମାମୁଁ ଘରକେ ଯିମା, ସେନୁ କେନ୍ତା କରି କାଣା କାଣା କରୁଛନ୍ ଯେ ଆପଣମାନଙ୍କୁ ଦେଖାମି। ତ ବ୍ଲଗ୍‌ରେ କଣ୍ଟିନ୍ୟୁ ରହ, ଲାଷ୍ଟ ତକ୍ ଦେଖି ପାରବେ ଆମେ କାଣା କାଣା କରୁଛୁଁ ଯେ। ଆରୁ ଆଜି ପ୍ରୋଗ୍ରାମ ବି ଅଛେ, ଦୁଇଟା ପ୍ରୋଗ୍ରାମ। ତ କେନ୍ କେନ୍ ଆଡ଼କେ ଯିମା କାଣା ଯେ ସେଟା ବି ଆପଣମାନେ ବ୍ଲଗ୍‌ରେ ରହେଲେ ଜାନି ପାରବେ। ସୋ ଆମର୍ ଘରେ ନା ଦେବ୍ ଦେବତାକେ ପୂଜା ପୂଜି କରୁଥିଲେ, ତ ଆମର୍ଟା ଟିକେ ଲେଟ୍ ହେଇଯାଇତା ନୂଆ ଖାଇବାର୍ଟା। ତ ସେଥିର୍ ଲାଗି ମାମୁଁ ଘରେ ପହେଲା ଡାକି ହେଇଥିଲେ ନ, ତାକର୍ ପୂଜା ପୂଜି ବି ସରି ଯାଇଥିଲା ନ। ସେଥିର୍ ଲାଗି ଇଟା ଆମେ ବାହାରଲୁ ମାମୁଁ ଘର୍ ଯିବାର୍ ଲାଗି। ଆରୁ ଜାନିଛ ତ ମୋର୍ ମାମୁଁ ଘର୍ ଗାଁଟା ଗାଁ ନୁ ହିଁ ଏ। ଆଉ ଇଟା ମାମୁଁ ମାଇଁ, ମାନେ ତିନି ମାମୁଁ ମାଇଁ ଇଟା ମତେ ଗୋଡ଼୍ ଧୁଇବେ ଇହାଦେ। ଆରୁ ଏକ୍ଚୁଆଲି କେନ୍ତା ହେସି ଜାନିଛ, ମୋର୍ ମାମୁଁ ଘରର୍ ଲୁକେ ମାନେ ଭଞ୍ଜା ଭାଞ୍ଜି ହେଲେ ନି ସବୁ କିଛି କରସନ୍। ପହେଲା ତାହାକୁ ଗୋଡ଼୍ ଧୁଆ ହେସି, ତାର୍ ପରେ ନେଇ ମାନେ ନୂଆ ନୁଇ ଖୁଆ ହେସି। ପହେଲା ମହାପୁରୁ ପୂଜା କରି ସାରସନ୍, ତାର୍ ପରେ ଭଞ୍ଜା ଭାଞ୍ଜିକେ ମାନେ ଗୋଡ଼୍ ଧୁଇସନ୍, ତାର୍ ପରେ ନୂଆ ଖୁଆ ହେସି। ସେନୁ ନୂଆ ଖାଇ ସାରଲେ ଆମେ ଆମର୍ ଘରକେ ଆଏସୁଁ ଆର୍ ଫେର୍ ନୂଆ ଖାଏସୁଁ ଆମର୍ ଘରର୍ ଲୁକର୍ ସାଙ୍ଗେ। ତ ଆମର୍ ଘରେ କିନି ପୂଜା ଟିକେ ଲେଟ୍‌କେ ହେଲା, ସେଥିର୍ ଲାଗି ନୂଆ ନାଇଁ ଖାଇଥି। ତ ସେଥିର୍ ଲାଗି କହେଲେ କି ପହେଲା ମାମୁଁ ଘରନୁ ଯା, ପଲେଇ ଆସ୍‌ବୁ କହେଲେ ବାପା ବି, ଘରର୍ ଲୁକେ ବି ହେନ୍ତା କହେଲେ ବେଲେ ମାମୁଁ ଘରକେ ପହେଲା ପଲେଇ ଗଲୁ। ଆଉ ଇଟା ମାମୁଁ ମାନେ ସମସ୍ତେ ଆମ୍କୁ ଗୋଡ଼୍ ଧୋଉଛନ୍ ଆରୁ ତାର୍ ସାଙ୍ଗେ ସାଙ୍ଗେ ପଇସା ବି ଦଉଛନ୍। ମୁଇଁ ଯେତେବେଲେ ଛୋଟ୍ ଥିଲି ନା, ମତେ ବହୁତ ଖୁସ୍ ଲାଗେ ଯେତେବେଲେ ମାମୁଁ ଘରେ ମୁଇଁ ପଇସା ଆନେ। ଆଉ ଇହାଦେ ବି ହେତ୍କି ଖୁସ୍ ଲାଗୁଛେ, ମାନେ ମାମୁଁ ମାଇଁର୍ ହାତୁ ଯେନ୍ ପଇସା ଆନବ କିନି ସେଟା ବହୁତ ଭଲ୍ ଲାଗ୍ସି। ଆଉ ଆମର୍ ଇଆଡ଼େ ତ ଭଞ୍ଜା ଭାଞ୍ଜିକେ ପୁରା ମହାପୁରୁ ବାଗିର୍ ମାନସନ୍। ମୋର୍ କଥା କହି ଦଉଛେଁ, ମୋର୍ ମାମୁଁ ଘରେ ତ ମତେ ଆରୁ ବିକିକେ ପୁରା ମହାପୁରୁ ବାଗିର୍ ମାନସନ୍, ସତ୍ କହେଲା ହେବା। ଏଟା ଆମର୍ ମାମୁର୍ ପୁଅମାନେ ପୁରା ଭୋପାଟା। ସୋ ଇଟା ହଉଛନ୍ ମୋର୍ ମାମୁର୍ ପୁଅମାନେ। ଆଉ ତାର୍ ପରେ ଆମ୍କୁ ଖାନା ଦିଆ ହେଲା, ବହୁତଟେ ସାମାନ ବନେଇଥିଲେ ମୋର୍ ମାଇଁ ଘରେ, ଭାତ୍ ବି, ପୁରୀ ବି, ସବୁ ସବୁ କିଛି ବନେଇଥିଲେ। ବାକି ମତେ କିନି ପୁରୀ ଆର୍ ଭାତ୍ ଏକେ ସାରି ଖାଇଲେ ଭଲ୍ ନାଇଁ ଲାଗେ, ସେଥିର୍ ଲାଗି ମୁଇଁ ଖାଲି ପୁରୀ ମାଗଲି ନ। ସୋ ସେନୁ ମୁଇଁ ଆସ୍‌ଲି କି ଆମର୍ ଘରର୍ ଲୁକେ ମତେ ଡାକିଥିଲେ ନୂଆ କୁଣା ଖାଇବାର୍ ଲାଗି, ଆଉ ସମସ୍ତେ ଇଟା ବସିଛନ୍। ମୁଇଁ ଆସ୍‌ଲି କି ଫାର୍ଷ୍ଟ ନୂଆ କୁଣା ଖାଇଲି। ଏଥର ହାତ୍ ହୁତା ଧୁଇକିନା ଯେତେ ମୋର୍ନୁ ବଡ଼୍ ବଡ଼୍ ଅଛନ୍, ସମସ୍ତଙ୍କର୍ ଆଶୀର୍ବାଦ ନେଲି ମୁଇଁ। ଆଉ ଯାହାର୍ ଲାଗି ମୁଇଁ ଆଜି ଏତ୍କି ଆଗ୍‌କେ ବଢ଼ିଛେଁ, ମାନେ ଆପଣମାନଙ୍କୁ ନୂଆଖାଇ ଜୁହାର୍ କଲି। ତାର୍ ପରେ ଆସ୍‌ଲି, ମୋର୍ ମାମାକେ ଜୁହାର୍ କଲି ମୁଇଁ। ତେଥିରୁ ଇଟା ସମସ୍ତେ ଖାଉଛନ୍ ଆମର୍ ଭାତ୍ ତୁନ୍। ମାନେ ପହେଲା ଯେତେ ଦାଦାମାନେ, ବାପାମାନେ ଥିସନ୍, ସମସ୍ତଙ୍କୁ ଇଟା ଖାନା ଦିଆହେସି, ତାର୍ ପରେ ଆମେ ସମସ୍ତେ ଖାଏସୁଁ। ତ ସେଥିର୍ ଲାଗି ମୁଇଁ ଇଟା ଆମର୍ ପରାନୁ ଯେତେ ଅଛନ୍, ସମକୁ ଜୁହାର୍ କରବାର୍ ଲାଗି ବାହାରି ଗଲି। ସମକୁ ବୁଢ଼ୀ ତା ବେଲା, ତତେ ଖାଲି କିଛି ନାଇଁ କହେଲା। ମତେ ବୁଢ଼ୀ ତା ବେଲା। ହଁ, ଜୁହାର କର, କର, କର। ହଁ, ହଁ। ଇଏ କାଁ ହେଲା ରେ? ଏ କଣ ଦେଖା ହେଲା? ସୋ ଆମର୍ ଘରେ କିନି ସମସ୍ତେ ଏକେ ସାରି ଖାଉଥିଲେ, ତ ସେଥିର୍ ଲାଗି ଇଟା ସାନ୍ ମାମା ମତେ କହେଲା କି ଆମର୍ ଘରେ ଖାଏବୁ ଆ କହେଲା। ତ ଇନକେ ଆସ୍‌ଲି, ଇଟା ଆମେ ସମସ୍ତେ କବି ଦିଦି, ସଙ୍ଗୀତା ସଭେ ହେଇକରି ଇଟା ଆମେ ଖାଉଛୁ। ସୋ ଇଟା ଦେଖ, ଇଟା ଆମର୍ ଘରେ ଇଟା କେଁ କେଁ ଡିଶ୍ କରାହେଇଛେ ଯେ ଦେଖ। ଇଟା ଭାତ୍ ଏ, ଇଟା ତରକାରୀ, ପନିର ତରକାରୀ, ଇଟା କାଣା ଗୋ ମା? ଦହି। ଇଟା ହଉଛେ ଖିରି, ଇଟା ଖଟା, ଆଉ ଇଟା ଦାଏଲ୍। ଇଟା ମୋର୍ ମାମା ଖାଉଛନ୍, ହେଟା ମୋର୍ ବଡ଼ ମା ଖାଉଛନ୍, ମୋର୍ ମା ଦେଇ ଦୁଆ ଲାଗୁଛନ୍। ଆଉ ଇଆଡ଼େ ଦେଖ, ଏଇ ଦୁଇ ଲୁକ ଇଟା ଫଟୁ ହଉଛନ୍ ଖାଲି ସକାଲୁ ବେଲ୍ ବୁଡ଼ା ତକ୍। ତତେ। ଆରୁ ହିଆଡ଼େ ମୋର୍ ବାପା ଦେଖ, ଏଟା ବାହାରଲେ ନ ଆମେ ପ୍ରୋଗ୍ରାମ ଯିବାର୍ ଲାଗି। ତ ଜାନିଛ ତ, ଆମର୍ କଲାକାର ଲାଇଫରେ ଏନ୍ତା ହିଁ ହେସି, କେତେ ନୂଆ ଖାଏମୁ, କେତେ ନେଇ, ଫେର୍ ଯିବାର୍ ଲାଗି ପଡ଼୍ସି ଆମର୍ ପ୍ରୋଗ୍ରାମ ନିକେ। ଆଉ ଆଜି ଆମେ 3 ବଇନୁ ଆମର୍ ପ୍ରୋଗ୍ରାମ ଷ୍ଟାର୍ଟ ହେବାର୍ ଲାଗି ଯାଉଛେ, ସେଥିର୍ ଲାଗି ବଡ଼େ ଉପରୁ ବାହାରମୁ, ଇହାଦେ ଯିମୁ। ସେଥିର୍ ଲାଗି ମୁଇଁ ଅଲଗା ବ୍ଲଗ ବନାମି, ସେଟା ଆପଣମାନେ ଆଗକେ ଦେଖିବେ। ଆଉ ଚାଲ ଆଗକେ ଆଗକେ ଦେଖମା ବ୍ଲଗରେ। ଏଇଟା ହଉଛନ୍ ମୋର୍ ଦାଦା, ତମେ ମାନେ ତ ଆଗରୁ ବି ଦେଖିଥିବ। ତ ଦା, କିଛି କହେବେ, କହ। ଆମର ନାୟକ ପରିବାରର ସମସ୍ତଙ୍କୁ ନମସ୍କାର। ନୂଆଖାଇ ଜୁହାର ସମସ୍ତଙ୍କୁ। ନୂଆଖାଇ ଜୁହାର ସମସ୍ତଙ୍କୁ। ହଉ, ଠିକ୍ ଅଛି। ଏଇଟା ମୋର୍ ଭୈୟା, ଏଇଟା ଆମର୍ ପରା ଦେଖ। ମୁଇଁ ହରଗା ଗଲା ପଲାମି ଆର୍ ପରା ଦେଖଉଛେ। ବାପା ଗାଡ଼ି ବି ବାହାର କରାଲେନ, ଯିମୁ ଆମେ ପ୍ରୋଗ୍ରାମ। ମୋର୍ ବାପା କିଛି କହେବାର୍ ଲାଗି ଚାହୁଁଛନ୍ ଆପଣମାନଙ୍କୁ। କାଣା କହେମି? ଆମର୍ ନାୟକ ପରିବାର ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆମର୍ ଆଡ଼ୁ ବି ସମସ୍ତଙ୍କୁ ନୂଆଖାଇ ଜୁହାର। ସୋ ତେଥିରୁ ଟାଇମ୍ ବି ହେଇଯାଇଥିଲାନ ଆମର୍ ଯିବାର ପ୍ରୋଗ୍ରାମ, ତ ଇଟା ବାପା ଆରୁ ମୁଇଁ ବାହାରି ଗଲୁ। ସମସ୍ତଙ୍କୁ ମୋର୍ ଆଡ଼ୁ ନୂଆଖାଇ ଜୁହାର। ହଁ, ଇ ଦୁଇ ଲୋକ ମ୍ୟାଚିଂ ମ୍ୟାଚିଂ କରିଛନ୍। ଆଉ ଇଟା ଆମେ ଆଗଲପୁର ଛକରେ ଅଟକିଛୁ ଯିବାର୍ ଲାଗି, ଆଉ ଦାଁ ଦେଖୁଛୁ। ଏ ମୁଇଁ ଆଜ୍ କିନି ଜାନିଛୁ କିନି, କାଣା କହେସନ୍ ଗା, ନୂଆଖାଇର ବ୍ଲଗ୍ କିନି। ହଁ। ମୁଇଁ ଡାଟା ଅନ୍ ନାଇଁ କରବାର୍ ଦେଲା ଜିକା। ଜହ ବନେଇ ନା ପାରି ବେଲେ ସେଥିର୍ ଲାଗି ଇଟା ମାନେ ବି ଟିକେ ଟିକେ ଦେନି ସବୁ। ସୋ ଗାଏସ୍, ଯେତ୍କି ମୋର୍ ଦ୍ୱାରା ହେଇପାରିଲା ସେଟା ମୁଇଁ ଭିଡ଼ିଓ ବନେଇଛେଁ। କାଁ କରି ବେଲେ ନୂଆଖାଇ ଦିନେ ଆମର୍ ଦୁଇଟା ପ୍ରୋଗ୍ରାମ ଥିଲା, ଆଉ ସେଥିର୍ ଲାଗି ଆମକୁ ଘରୁ ମାନେ 1 ବଜେନୁ ବାହାରବାର୍ ଥିଲା ଯେନ୍ଥେ ହଉ, ଆଉ ବେଶୀ ଟାଇମ୍ ମୁଇଁ ଘରେ ବି ନାଇଁ ରହି, ସେଥିର୍ ଲାଗି ବହୁତ ଲମ୍ବା ବାଲା ଭିଡ଼ିଓ ବି ଇଥର ନାଇଁ ବନେଇ। ଯେତ୍କି ମୁଇଁ ସୁଟିଂ କରିପାରିଛେଁ ସେଟା ମାନେ ଆପଣମାନଙ୍କୁ ଦେଖେଇଛେଁ। I Hope କି ଆମର୍ ନାୟକ ପରିବାର ତରଫରୁ ଯେନ୍ ଇ ନୂଆଖାଇଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ସୋ ଇଥର ମୁଇଁ ବେଶୀ ଭଲ୍ସେ ମାନେ ନୂଆ ନାଇଁ ଖାଇପାରି, ଆଉ ଫଟୋ ବି ଭଲ୍ସେ ନାଇଁ ହେଇପାରି କାହାରି ସାଙ୍ଗେ ବି। ତ ଯେତେ ମୋର୍ ପାଖେ ଫଟୋ ଆରୁ ଭିଡ଼ିଓ ଆଭେଲେବୁଲ୍ ଅଛେ ସେଟା ଆପଣମାନଙ୍କୁ ଦେଖାଲି। ଆଉ I Hope କି ଆପଣମାନଙ୍କୁ ବହୁତ ହି ଭଲ୍ ଲାଗିଥିବା। ଯଦି ଇ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। ଆଉ ଫେର୍ ଥରେ ଆମର୍ ନାୟକ ପରିବାର ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର।